ଆଜି ସିକୁଆ ଗାଁକେ ଫଙ୍କସନ୍ ଦେଖି ଯାଇଥିନୁ ଆର୍ ଆମକେ କେଁ ଯେ ପିଟି ପକାନେ। ହେ ଗାଇସ୍, ହେଲୋ, ହାଇ, ନମସ୍ତେ, କେନ୍ତା ଅଛ ସମସ୍ତେ? I Hope ଆପଣମାନେ ବି ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଜି ଆସିଛୁଁ ସିକୁଆ ଆମେ ଡାନ୍ସ ପ୍ରୋଗ୍ରାମ ଦେଖି। ଫାଇନାଲି ଏଇଟା ଆମେ ପହଞ୍ଚି ବି ସାରନୁ ନା। ଦେଖ କେନ୍ତା ମସ୍ତ କିନା ଶିଶୁ ମନ୍ଦିର ନେ ଏଇଟା ଡାନ୍ସ ପ୍ରୋଗ୍ରାମ ହଉଛେ ଯେ ସଜେଇଛନ୍। ଚାଲ ଦେଖୁଛେଁ। ଫାଇନାଲି ଏଇଟା ତାର୍ ପଛେ ଭିତରେ ଯାଉଛୁଁ। ଚାଲ ଭିତରେ ଦେଖୁଛେଁ ଶିଶୁ ମନ୍ଦିର କେନ୍ତା ମସ୍ତ ଡେକୋରେସନ୍ କରାହେଇଛେ ଯେ। ଦେଖ, ଏଇଟା ପହଞ୍ଚି ଗନୁ ନା। ସାଇଡ୍ ସାଇଡ୍ କେ ଏଇଟା ସାନ୍ ସାନ୍ ଠେଲା ମାନେ ଲଗା ହେଇଛେ ଦେଖ। ଫାଇନାଲି ଏଇଟା ଶିଶୁ ମନ୍ଦିର ଭିତରେ ପହଞ୍ଚିଛୁଁ। ଦେଖ କେନ୍ତା ମସ୍ତ ଡେକୋରେସନ୍ କରାହେଇଛେ ଯେ। ଇଆଡ଼େ ଭିତରେ ଲୋକମାନେ ବି ଅଛନ୍। ଦେଖୁଛ ତ କେନ୍ତା ଭିଡ଼ ହେଇଛନ୍ ଯେ ଲୋକ୍। ଏନ୍ତି ଲୋକ୍ ଭିଡ଼ ହେଇଛନ୍ ଯେ କିନି 150, 250, 300, 400 ଲୋକ୍ ଭିଡ଼ ହେଇଛନ୍। ତାର୍ ପଛେ ଆମର ଏଇଟା ଓଡ଼ିଶୀ ଡ୍ୟାନ୍ସ ଚାଲୁ ହେଇଯାଏସି। ତାର୍ ପଛେ ସାନ୍ ସାନ୍ ଟା ମାନେ ନାଚସନ୍। ଦେଖ କେନ୍ତା ମସ୍ତ ନାଚୁଛନ୍ ଯେ। ଇଆଡ଼େ ଭାତ୍ ଶାଗ୍ ବି ଦିଆ ହଉଥିସି। ଆମର୍ ଜଜ୍ ମାମୁ ଆର୍ ମୁଇଁ ତ ଭାତ୍ ଶାଗ୍ ଦିଆ ହଉଥିସି, ନାକ୍ କାନ୍ ପୁଲା କରିକିନା ସୋଲୋ ସୋଲୋ ପୋଲୋ ପୋଲୋ କିନା ଖେଇ ବସନ୍ ଆରୁ। ଇଆଡ଼େ ଲଗେ ଭାତ୍ ଶାଗ୍ ବି ଦିଆ ହଉଛେ ଏଇଟା ଶିଶୁ ମନ୍ଦିର୍ ନେ ଏଖା। ଦେଖ, ଭାତ୍ ଶାଗ୍ ଖେଇକିନା ଡାନ୍ସ ଦେଖବାର୍ ଲାଗି ପଲେଇ ଆସୁଁ। ଦେଖ କେନ୍ତା ସାନ୍ ସାନ୍ ଟା ନାଚୁଛନ୍ ଯେ। ବହୁତ ଦିନ ହେଲା ଭିଡିଓ ବି ନାଇଁ ବନେଇଥିର୍। ତାର୍ ପଛେ ଡାନ୍ସ ଦେଖିକିନା ସିଧା ପଲେଇ ଆସୁଁ ଆମେ ଘରକେ।